ତ ହେଲୋ ଫ୍ରେଣ୍ଡସ୍ ମାନେ, ୟୁଟ୍ୟୁବ୍ ତରଫନୁ ଗୁଟେ ଜୋରଦାର ଅପଡେଟଟେ ଆସବାରକେ ଯାଉଛେ ଆମର୍ ନୂଆ ବରଷ ଥି, ଯେନ୍ଟା କି ଆମର୍ ପୁରୁଣା ୟୁଟ୍ୟୁବର୍ସକେ କାମ ଦେବା, ତାର ସଙ୍ଗେ ସଙ୍ଗେ ଆମର୍ ନ୍ୟୁ ୟୁଟ୍ୟୁବର୍ସକେ ବହୁତ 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 ହି କାମ ଦେବା। ତ ଭାଇମାନେ, ସେ ଅପଡେଟଟା କାଣା ଜାନବାର୍ ଲାଗି ଭିଡିଓକେ ସ୍କିପ୍ ନି କର, ଫାର୍ଷ୍ଟ ଲାଷ୍ଟ ତକ୍ ଦେଖୁ। ତ ଯେନ୍ମାନେ ବି ଯଦି ୟୁଟ୍ୟୁବ୍ ଥି କାମ କରବାର୍ ଲାଗି ଚାହୁଁଛ, ନୂଆ ନୂଆ ଚ୍ୟାନେଲ୍ ଖୁଲିଛ, ତ ଇ ଭିଡିଓ ଜରୁର ଦେଖ, ଯଦ୍ୱାରା ତୁମେ କାଣା ଅଛେ, ଇ ଭିଡିଓ ଦେଖଲା ପରେ ତୁମର ଚ୍ୟାନେଲ୍କେ ଗ୍ରୋ କରବାର୍ ଲାଗି ଇ ଜିନିଷଟା ବହୁତ ହେଲ୍ପ କରବା। ତା ସଙ୍ଗେ ସଙ୍ଗେ ଭାଇମାନେ, ଏଖେନ୍ ତକ୍ ମୋର୍ ଚ୍ୟାନେଲ୍କେ ଦେଖୁଛ ବା ଫାର୍ଷ୍ଟ ଟାଇମ୍ ମୋର୍ ଚ୍ୟାନେଲ୍କେ ଭିଜିଟ୍ କରୁଛ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବ। ତ କାଁଜେ କି ତୁମେ ଯଦି ଗୁଟେ ୟୁଟ୍ୟୁବର ବନବାର୍ ଲାଗି ଚାହୁଁଛ, ତୁମର ଚ୍ୟାନେଲ୍କେ ଗ୍ରୋ କରବାର୍ ଲାଗି ଚାହୁଁଛ, ତ ଇ ଚ୍ୟାନେଲ୍ ତୁମକୁ ବହୁତ କିଛି ହେଲ୍ପ କରବା। ତ ଚାଲ, ମୁଇଁ ତୁମକୁ ମୋର୍ ସ୍କ୍ରିନ୍ ନିକେ ନେଇ ଯାଉଛେଁ, ଆଗଦିର ଭିଡିଓ ଡିଟେଲ୍ସ ତୁମକୁ ବତଉଛେଁ। ତ ସାଙ୍ଗମାନେ, ଯେତେବେଲେ ତୁମର ୱାଇଟି ଷ୍ଟୁଡିଓ ନେ ତୁମେ ପଲେଇ ଯିବ, ସେନେ ବହୁତ କିଛି ଥିସି, ଓଭରଅଲ୍, ରିସର୍ଚ୍ଚ, ଏନଗେଜମେଣ୍ଟ, ଅଡିଏନ୍ସ ଥିସି। ତାର ସାଇଡ୍ ରେ ରିସର୍ଚ୍ଚ ବୋଲି ଗୁଟେ ଥିବା। ତ ରିସର୍ଚ୍ଚ ନେ ଯେତେବେଲେ କ୍ଲିକ୍ କରବ, ଦେଖ ତଲେ ବହୁତ କିଛି ନେ ଟାଇଟଲ୍ ମାନେ ଶୋ କରବା, ମାନେ ଯେନ୍ଟା କି ତୁମର ଯେନ୍ ଅଡିଏନ୍ସ ମାନେ ଅଛନ୍, ସେମାନେ ସର୍ଚ୍ଚ କରିକି ତୁମର ଚ୍ୟାନେଲ୍ର ଭିଡିଓ ଦେଖୁଛନ୍। କେନ୍ କେନ୍ ଟପିକ୍କେ ବା କେନ୍ କେନ୍ଟାକେ ଟାଇଟଲ୍କେ ସେମାନେ ସର୍ଚ୍ଚ କରିକି ତୁମର ଚ୍ୟାନେଲ୍କେ ପହଞ୍ଚୁଛନ୍, ଇନେ ତୁମେ ଜାନିପାରବ। ତାର ସଙ୍ଗେ ସଙ୍ଗେ ତାର ସର୍ଚ୍ଚିଂ ତାର କେତେ ଅଛେ, ହାଇ ଅଛେ, ଲୋ ଅଛେ, ମିଡିୟମ୍ ଅଛେ, ମାନେ କେତେ ଲୋକ୍ ବେଶୀ ଲୋକ୍ ସର୍ଚ୍ଚ କରୁଛନ୍ ନା କମ୍ ଲୋକ୍ ସର୍ଚ୍ଚ କରୁଛନ୍, କେତେ ଲୋକ୍ କ୍ଲିକ୍ କରିକି ସେ ଟାଇଟଲ୍କେ ଦେଖିପାରୁଛନ୍, ଇ ଜିନିଷଟା ତୁମେ ଜାନିପାରବ। ତା ସଙ୍ଗେ ଦେଖ, ସର୍ଚ୍ଚ ଏକ୍ରସ୍ ୟୁଟ୍ୟୁବ୍ ଅଛେ। ଇନେ ସର୍ଚ୍ଚ କରିକିରି ଏନ୍ତେ ବି ଟପିକ୍ ଅଛେ, ଯେନ୍ ମାନେ ସେ ସର୍ଚ୍ଚ କରୁଛନ୍ ନା, ସେ ତାର କୌଣସି ଭିଡିଓ ନି ପାଏବା। ତ ସେ ଜିନିଷଟା ତୁମେ ଜାନିପାରବ, ଆଉ ସେ ଟପିକ୍କେ ନେଇକିରି, ସେ ଟାଇଟଲ୍କେ ନେଇ ତୁମେ ମାନେ ଭିଡିଓ ବନାଲେ ତୁମର ଅଡିଏନ୍ସ ମାନକେ ଖୁସ୍ କରିପାରବ, ଆଉ ସେନୁ ତୁମେ ନିଜର ଅଡିଏନ୍ସକେ ଗେନ୍ କରିପାରବ, ନିଜର ଚ୍ୟାନେଲ୍କେ ନିଜର ଭିଡିଓ ମାଧ୍ୟମରେ ତୁମେ ଭଲ୍ କଣ୍ଟେଣ୍ଟ ଦେଇପାରବ, ନିଜର ଚ୍ୟାନେଲ୍କେ ଗ୍ରୋ କରିପାରବ। ତ ଇଟା ତ ସମସ୍ତଙ୍କର ଚ୍ୟାନେଲ୍ ଥି ଅପଡେଟ୍ ନୁହେଁ କି ବହୁତ ଜଲ୍ଦି 2022ର ବହୁତ ଜଲ୍ଦି ଇ ଜିନିଷଟା ସବକରି ଚ୍ୟାନେଲ୍ ଥି ଅପଡେଟ୍ ହେଇଯିବା। ଆଉ ଇ ଜିନିଷଟା ତୁମର ୱାଇଟି ଷ୍ଟୁଡିଓ ତୁମେ ପାଇପାରବ। ତ ମତେ ବହୁତ ଖୁସ୍ ଲାଗୁଛେ ନା, ଯେନ୍ ମାନେ ପୁରୁଣା କ୍ରିଏଟର୍ ସେମାନେ ତ ଅଲରେଡି ଗ୍ରୋ କରି ସାରଲେନ ବା ଗ୍ରୋ କରୁଛନ୍, ବଟ୍ ଯେନ୍ ମାନେ ନୂଆ କ୍ରିଏଟର୍ ସେମାନକେ ବହୁତ ଇଟା ହେଲ୍ପ କରବା, ଯାଦ୍ୱାରା ତାଙ୍କୁ କୌଣସି ଟପିକ୍ ବା କଣ୍ଟେଣ୍ଟ ଖୋଜବାର୍ କେ ନି ପଡ଼େ, ଇଜିଲି ସେମାନେ ଇ ଜିନିଷଟା ପାଇପାରବେ। ତ ଆଶା କରୁଛେଁ ଇ ଜିନିଷଟା ଦେଖଲା ପରେ ସମସ୍ତଙ୍କୁ ବହୁତ ହେଲ୍ପ କରିଥିବା, ସମସ୍ତେ ବହୁତ ଖୁସ୍ ହେଇଥିବ। ତ ଇ ଅପଡେଟଟା ଜଲ୍ଦି ପଲେଇ ଆସବା ସବକରି ମୋବାଇଲ୍ ଥି। ତ ଆଜି ଲାଗି ଏତ୍କି, ଧନ୍ୟବାଦ, ଖୁସ୍ ରହ, ଜୟ ମା ସମଲେଇ, ଜୟ କୋଶଲ।